ଲଗର୍ ଲୋକ୍ ମନକେ କିଛି ପଚରାମାକେ ଯାଉଛୁଁ। ଟିକେ ଇ ଶ୍ରାବଣ ଅମାବାସ୍ୟା ନେ କେନ୍ତା ମାନସନ୍ ଯେ ସେ କଥା ଟିକେ ଆମେ ଇ ଲଗର୍ 60 ବର୍ଷିଆ ବୁଢ଼ା ମାନେ ବି ଅଛନ୍, ଇ ମାନେ ବଡ଼ ବଡ଼ ଲୋକ୍ ଅଛନ୍, ଇ ମନକେ ପଚରେଇ ଦେଖମା ଆମେ କେନ୍ତା କେନ୍ତା ଯେ ଟିକେ ଆମେ ପଚରଉଛୁଁ। ହଁ ଆଜ୍ଞା, ଶ୍ରାବଣ ଅମାବାସ୍ୟା ନେ କେନ୍ତା ମାନସନ୍? ଶ୍ରାବଣ ଅମାବାସ୍ୟା ନେ, ହଁ, ଆମେ ଦେବୀ ଦେବତାଙ୍କର, ହଁ, ଗୋଟେ ବଡ଼ ତିହାର ହେସି। ହଁ। ଯେ ଦେବୀ ଦେବତା ବି ନେଇ ମାନୁଥିଲେ, ସେ ତିହାରରେ ନିକେ ସବୁ ଦେବୀ ଦେବତା ମାନି ଯାଏସନ୍। ହଁ। ଯେ ଇଟା କେଁ ତିହାର ବୋଲସନ୍? ଇଟା ହରିୟାଲି ତିହାର। ହଁ, ହଁ, ହରିୟାଲି ତିହାର ନି କେଁ? ହରିୟାଲି ତିହାର। ହଁ। ତାରପରେ ନି କେଁ ହଲ୍ ବି ଆମେ ଛାଡ଼ି ଦେବାଟା। ହଁ, ହଁ, ହଁ। ହଲ୍ ବି ଫାନୁ ନାଇଁ। ହଁ, ହଁ। ଉଆଁସ ହେଲା ଯେଦିନେ, ହଁ, ସେଦିନେ ଆମେ ହଲ୍ ଫାନୁ ନାଇଁ। ଆଚ୍ଛା। ନଙ୍ଗଲ ଯୋଡ଼ା ଧୋଇ କରି ବଲଦକେ, ହଲ୍‌କେ ନି କେଁ, ବନ୍ଧାପଣା ଦି କରି, ହଁ, ହୁମ୍ ଅର୍ଥି ଦି କରି, ଆଚ୍ଛା। ସେ ଦିନେଟା ଆମେ ବିଲକୁଲ ହଲ୍ ଗୌ ମାତାକେ ଛାଡ଼ି ଦେବାଟା ଆମେ। ହଁ, ଫାନୁ ନାଇଁ। ହଁ, ହଁ। ହଁ। ଇ ତିହାରେ, ହଁ, ଏନ୍ତା କରାଯାଏସି ଇ ମାସରେ। ହଁ, ହଁ। ଜଣେକେ ତ ପଚରାଲା, ଆର୍ ଜଣେ ବି ଅଛନ୍ କହମୁ ବୋଲୁଛନ୍, ଯେନ୍ କି ଦେଖୁଛ ତାକର୍ ସକଲକେ ଦେଖି ପାରି କରି କେତେ ବୟସ ହେଇଥିବା ଭାବୁଛ, ସେମାନକେ ଟିକେ ଆମେ ପଚରୁ କେଁ ବୋଲୁଛନ୍ ଯେ। କହ। ହଁ, ଏଇ ମାସରେ ଆମେ ଉପାସ ଥିସୁଁ। ଆଚ୍ଛା। ସକାଲେ। ହଁ, ହଁ। ବେଲ୍ ବୁଡ଼ଲେ ଗଦା ଗୁଦି କରସୁଁ। ହଁ। ଆମେ ଯାଏସୁଁ। ହଁ, ହଁ। ଆରୁ ଦିଆ ସଲତା କରସୁଁ, ଆରୁ ଦେବୀ ଦେବତାକେ ପୁଞ୍ଜି ପାରସୁଁ। ହଁ, ହଁ। ଆରୁ ତାହେଲେ ନଡ଼ିଆ ସୁପାରୀ ତାକେ ଭୋଗ। ଆଚ୍ଛା, ତାର ମାନେ ଘରର ଦେବୀ ଦେବତା ଯେନ୍ କି ପିତୃ ପିତାକେ ପୂଜା ପାଠ କରସ ଆର୍ ତାପରେ ଭୋଜନ ଖାଏସ, ନି କେଁ? ହଁ, ଭୋଜନ। ହଁ, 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 ଠିକ୍, ଠିକ୍, ଠିକ୍। ଗୋଟେ ଜଣର ବୋବାର କଥା ତ ଶୁନଲେ, ହଁ। ହେଲେ ଆର୍ ଗୋଟେ ଜଣ ବୋବା ଗୋଟେ କହବେ କିଛି, ସେ କଥା ବି ଟିକେ ଶୁନୁନ୍। କହ ତମର କିଛି କଥା। ଆମର୍ ଆର୍ କେ ବୋବା ଇଛନ୍ ଭଲ୍ ମନ୍ଦ ଯେନ୍ତା କି କାମ୍ କମେଇ କମେଇସୁଁ। ହଁ। ଖାନା ପିନା ଇଟା ଚାଲିଛେ। ହଏ। ଆର୍ ଇ ଶ୍ରାବଣ ଜଣେ ନେ ଆମେ ଇଟା ଗୋଟେ କରସୁଁ ଯେ, ହଁ, ହଲ ବୁଇଲକେ, ହଁ, ଯେନ୍ ଲେଗେନ୍ ଆମେ ଖେତି ଚାଷ୍ ନି କରସୁଁ କେଁ? ହଏ। ହେତ୍କି ଚାଷ୍ ଲେଗେନ୍ ଆମେ ଗୋଟେ ଭେଲୁଆ ପତର୍, ହଁ, ଆର୍ ଗୋଟେ ପତର୍ ଲାଗ୍ସି, ଯେଟା ଯେ ଛତାବାରି। ହଁ। ଛତାବାରିକେ ଦେ ବାହାଡୁନ୍। ଦେ ବାହାଡୁନ୍। ଦେ ବାହାଡୁନ୍ ବୋଲସନ୍ ସେଟାକେ ତ? ହଏ, ହଏ। ହଁ, ହଁ, ହଁ। ବାହାଡୁନ୍। ହଁ। ସେ ଦେ ବାହାଡୁନ୍‌କେ ଧରିକରି ଝାକର୍ ଖୋଚା ଯିବା। ହଁ, ହଁ। ଗାଁର୍ ଝାକର୍ ହୋ। ହଁ, ଗାଁର୍ ଝାକର୍ ହୋ। ହଁ, ହଁ, ଆଚ୍ଛା। ଯେ ସେଟା ଖୋଚି କରି ଗଲେ କର୍ ଆର୍ କେଟା ଆସ୍ବା? ହଁ। ଇଛନ୍ ଶ୍ରାବଣ ଗଲେ କର୍ ଭୋଦ ଆସ୍ବା। ହଁ। ଭୋଦ ତିନେ ନୂଆ ଖାବାକେ ଚାଲୁ କରମୁ। ହଁ, ଯେ ସେ ଦେ ବାହାଡୁନ୍ ଆର୍ ଭେଲୁଆ ପତର୍ ବସ ଯେ ସେଟା ଘରେ ଘରେ ବି ବାଟ୍ ଦୁଆର ଦୁଆରେ ବି ଖୋଜବାଟେ। ଆରୁ ବାହାଲେ ବି ଖୋଜବାଟେ। ହଁ, ଯେନ୍ ଜମିନ୍ ତି ଧାନ କମାବା ତି। ହଁ। ବଙ୍କି ଖୋଜିଲେ ବି ବଙ୍କି ବି ଟିକେ ସହନ କରବା। ଏନ୍ତା ଏନ୍ତା ଭିଡ଼ିଓ ଦେଖବାକେ ଗଲେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ଲାଇକ୍, ସେୟାର କରବାକେ ନାଇଁ ଭୁଲବେ। ହଁ ଆଜ୍ଞା, କେନ୍ତା ଲାଗଲା ଭିଡ଼ିଓ ଆମକେ କମେଣ୍ଟ କରି କରି ଜଣାବେ।